ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସସ୍ମିତା ରାଉତ, ଏସ୍ଆର୍ ହବିସ୍‌ରୁ। ଆଜି ହଉଛେ ମାର୍ଗଶିର ମାସର ମାଣବସା ଗୁରୁବାରର ଚତୁର୍ଥ ପାଳି। ଖଟୁଲିକେ ବି ମୁଇଁ ସଜେଇ ଦେଲିନ ପଦ୍ମ ଫୁଲ, ଗେଣ୍ଡୁ ଫୁଲ, ଆଖୁ ଆଉ ମୂଳା ଦେଇକିରି। ଏବେ ମହାଲକ୍ଷ୍ମୀକୁ ଆବାହନ କରମି, ଗଧାମି ଆଉ ତାଙ୍କୁ ଖଟୁଲି ଉପରେ ବସାମି। ଏଟା ଧାନ ମାଣ ବି ରେଡି କରିଦଉଛେ ମସାବାର୍ ଲାଗି। ତୁଳସୀ ଚଉରାରେ ପୂଜା କରିକିରି ତାଙ୍କୁ ବି ଭୋଗ ଲଗେଇଦେଲି। ତାପରେ ଘରକେ ଯାଇକିରି ସବୁ ଦେବଗଣ ଆଉ ଦେବୀଗଣ ମାନଙ୍କୁ ପୂଜା କରିକିରି ମହାଲକ୍ଷ୍ମୀଙ୍କୁ ବସେଇକିରି ପୂଜା କରିକିରି ତାଙ୍କୁ ବି ଫଳ ଭୋଗ ଲଗାଲି। ଇଥର ମାର୍ଗଶିର ମାସ ଗୁରୁବାରଟା ଚାରିଟା ପାଳି ନେଇ ହେଇକିରି ପାଞ୍ଚଟା ପାଳି ହେଇଛେ। ଆଉ ଇ ପାଳିରେ ମୁଇଁ ପିଠା ମଣ୍ଡା କରିକିରି ଭୋଗ ଲଗେଇଦେମି, କାରଣ ଆର ପାଳିଟା ବେଶୀ କିଛି କରା ନାଇଁ ହୁଏ ବୋଲିକିରି କହୁଛନ୍। ଦେଖୁନ୍, ମୁଇଁ ଫଳ ଭୋଗ ବି ଲଗେଇଦେଲି। ତାରପରେ ଯାଇକିରି ମୁଇଁ ଅନ୍ନ ଭୋଗ ଲାଗି ସବୁ ରେଡି କରମି। ମୂଳା ଭଜା ବସିଛେ, ଭାତ ବି ହେଲାନ, ଡାଲମା ବି ହେଲାନ, ଶାଗ କେ ସିଝା ହେଇଛେ। ଦେଖୁନ୍, ମୂଳା ଶାଗ ବି ହେଇଗଲା ଏବେ। ଇଟା ହଉଛେ ଆଳୁ, ବିନ୍ସ ଆଉ ବାଇଗଣ ତରକାରୀ ବି ବସେଇଦେଲି, ହେଇଗଲା ବି ତରକାରୀ। ତାପରେ ଇଟା ମୁଇଁ ମଡ଼ା ପିଠା ଲାଗି ସୁଜିକେ ଘାଣ୍ଟୁଛେ। ଜତ୍ନି ହେଇଗଲା ପରେ ଛୋଟ୍ ଛୋଟ୍ ପିଠା ମଡ଼ା କେତେଟା କରିକିରି ମୁଇଁ ଭୋଗ ପହେଲା ଲଗେଇଦେମି, ବାକିଟା ପଛେ କରମି। ଛୋଟ୍ ଛୋଟ୍ ମଡ଼ା ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଇଟା ମହାଲକ୍ଷ୍ମୀକୁ ଆଉ ବାକି ଦେବଗଣ ଆଉ ଦେବୀଗଣ ମାନଙ୍କର ଲାଗି କରାହେବା। ପୁରୀ ବି ଛୋଟ୍ ଲୁଚି ବାଗିରଟା ଆଜି କରିଦେଇଛେ, ମଇଦାର ପୁରୀ। ଖିରି ବି ହେଇଗଲାନ, ଆଉ ଆଳୁ ଚନା ତରକାରୀ ଇଟା ପୁରୀ ଲାଗି କରିଛେ। ସବୁ ରେଡି ହେଇଗଲା ପରେ ଅନ୍ନ ଭୋଗ ବି ମାଙ୍କୁ ଲଗେଇଦେଲି, ଆଉ ସବୁ ଦେବଗଣ ମାନଙ୍କୁ ବି ଲଗେଇଦେଲି, ଦେବୀଗଣ ମାନଙ୍କୁ ବି। ତାପରେ ମହାପ୍ରଭୁଙ୍କୁ ଆରତି କଲି। ଆରତି ସରଲା ପରେ ଝୁଣା ଧୂପ ବି ଦେଲି ଆଉ ପୁଷ୍ପାଞ୍ଜଳି ଦେଲି। ଦେଖୁନ୍, ଇଟା ହଉଛେ ମୋର୍ ଆଜିର ଭୋଗ ଥାଳି। କେନ୍ତା ହେଇଛେ କହେବେ। ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଜୟ ମା ଲକ୍ଷ୍ମୀ।